ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ତରଫରୁ ଆଜିର ଉପସ୍ଥାପକ ଗିରିଧାରୀ ଦୀପ ଆପଣମାନକେ ସମସ୍ତଙ୍କେ ନୂଆଖାଇ ଜୁହାର। ଦର୍ଶକ ବନ୍ଧୁ, ଆମର୍ ଖୁଟଲୁଗୁଡ଼ା ଗାଁରେ ଗୋଟେ ନୂଆଖାଇ ଭେଟଘାଟ କରିଥିଲୁ। ତ ସେ ନୂଆଖାଇ ଭେଟଘାଟରେ ଆମେ ଆମର୍ ଗାଁର ସମସ୍ତେ ମିଶିକରି, ଆମର୍ ନୂଆଖାଇ ଭେଟଘାଟରେ ସମସ୍ତେ ମିଶିକରି ଆମେ ଜୁହାର ଭେଟ ହେଲୁ, ପ୍ରୋଗ୍ରାମ କରିଥିଲୁ। କିନ୍ତୁ ଦୁଃଖର କଥା ଏ, ଆମର୍ ଖୁଟଲୁଗୁଡ଼ା ଗାଁରେ ଗୋଟେ ବିଶିଷ୍ଟ କଳାକାର ଅଛନ୍, ଜଣେ ବବା, ତାଙ୍କର ଅସୁବିଧା ଲାଗି ସେ ନୂଆଖାଇ ଭେଟଘାଟକେ ଯାଇ ନି ପାରଲେ। ସେ ନୂଆଖାଇ ଭେଟଘାଟରେ ଯେନ୍ତା ଯେନ୍ତା କଥା ଦର୍ଶକ ବନ୍ଧୁକେ ଜଣାବାକେ, ପବ୍ଲିକକେ ଜଣାବାକେ ଯେନ୍ ଗୀତ ଆକାରେ ବନେଇଥିଲେ, ତ ସେଟା ତାଙ୍କର ବାର୍ତ୍ତାଟା ଆମେ ନୂଆଖାଇ ଭେଟଘାଟରେ ଦେଇ ନି ପାରଲୁ। କିନ୍ତୁ ବାଧ୍ୟ ହେଇକରି ଆଜି ତାଙ୍କର ଘରକେ ଆସିକରି ତାଙ୍କର ସହିତ ସାକ୍ଷାତ କରି କରି ଆମେ ତାଙ୍କର ବାର୍ତ୍ତାଟା ଏବେ ଆପଣମାନଙ୍କ ପାଖେ ଜଣାଉଛୁଁ। ତେବେ ଆସନ୍ ଦର୍ଶକ ବନ୍ଧୁ, ସେ ବବା ସହିତ ଟିକେ ସାକ୍ଷାତ କର୍ମା। ବବା, ନୂଆଖାଇ ଜୁହାର ବବା। ଜୁହାର ବବା, ଜୁହାର। ଯାହା ହଉ, ତମକେ ଭେଟୁଁ ବୋଲି ଭାବିଥିଲୁ, ଭେଟୁଁ ଏକା, କିନ୍ତୁ ଦୁଃଖର ବିଷୟ ନୂଆଖାଇ ଭେଟଘାଟ ତ ଯାଇ ନି ପାରଲ। ତ ତମେ ଯେନ୍ ନୂଆଖାଇ ଭେଟଘାଟରେ ଯେନ୍ ଗୀତ ପଦେ ବନେଇଛ ବୋଲି କହିଥିଲ, ଦର୍ଶକକେ ଜଣାବି ବୋଲିଥିଲ, ଗାଁର ଲୋକକେ, ପବ୍ଲିକକେ ଜଣାବି ବୋଲିଥିଲ, ତ ସେ ବାର୍ତ୍ତାଟାକେ ଆମେ ଦର୍ଶକକେ, ପବ୍ଲିକକେ ପଠାବା ଲାଗି ନିଶ୍ଚିତ ଭାବରେ ଆପଣ ପାଖକେ ଆମେ ସାକ୍ଷାତ କରି ଆସିଛୁଁ। ସେଥିର୍ ଲାଗି ଆପଣ ସେ ଯେନ୍ ଗୀତ ହଉ କି ଆପଣଙ୍କର ବାର୍ତ୍ତା ହଉ, ସେଟା ଟିକେ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଜଣେଇ ଦିଅନ୍। ହଉ ବାବା, ମଣିଷର ଜୀବନରେ ତ ଅନେକ ପ୍ରକାର ଅସୁବିଧା ଥିସି। ଭେଟଘାଟର କଥା ସବୁ ମୁଇଁ ଜାଣଲି, ମାତ୍ର ଅସୁବିଧା ଯୋଗୁରୁ ମୁଇଁ ପଲେଇ ଆସଲି। ଆଚ୍ଛା, ଆଚ୍ଛା। ହଉ, ଆର୍ ଧନ୍ୟବାଦ। ଆର୍ ଆଜି ଆସିକରି ଯେନ୍ଟା ମା ଠାକୁରାଣୀ ଚ୍ୟାନେଲରେ ଛାଡ଼ବା ଲାଗି ଯେନ୍ ଚେଷ୍ଟା କରିଛନ୍, ହଁ, ହଁ। ଛାଡ଼ମା। ନୂଆଖାଇ ବାବଦରେ ଯେନ୍ ଗୀତଟା, ହଁ, ମୁଇଁ କମ୍ପୋଜ କରିଛେଁ, ଆଚ୍ଛା, ସେଟା ଆମର ଦର୍ଶକ ମାନକେ ଶୁଣଉଛେଁ। ହଁ, ଠିକ୍ ଅଛି, ଶୁଣା ବାବା। ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା, ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା, ଘର୍ ଭିତରେ କିନ୍ଦ୍ରା କିନ୍ଦ୍ରି କେନ୍ତା ହେଉଥିସୁ, ଦର୍ପଣ ପନିଆ ଧରି କରି କେତେକ୍ ସଜେଇ ହେସୁ, ନୂଆଖାଇର୍ ଭେଟ୍ ଘାଟ୍ ପଛେ ପଡ଼ମୁ ନା, ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା। ଯେତେବେଲେ ଚୁଡ଼ିଆ ଛକେ ତୁଇ ଖେଟ୍ବୁ, ସମସ୍ତଙ୍କେ ନୂଆଖାଇ ଜୁହାର କହେବୁ। ଯେତ୍କି ଜୁହାର କଲେ ତୁଇ ସେତ୍କି ପାଏବୁ ନା, ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା। ବରସ୍ ଗୁଟେ ଦୁଃଖେ ସୁଖେ ବଞ୍ଚଲୁ ବୋଲି, ଭେଟ୍ ଘାଟ୍ ହେମା ଚୁଡ଼ିଆ ଛକର୍ ଖୋଲି। କହେ ତ୍ରିଲୋଚନ ପାମର ସବକେ ନୂଆଖାଇ ଜୁହାର। ଏବେ ଠାନୁନ୍ ହିସାବ କଲେ ଆରୁ ଗୁଟେ ବରସ୍ ହେଲେ, ବଞ୍ଚିଥିଲେ ନୂଆଖାଇ ଭେଟ୍ ହେମା ନା, ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା। ଗିରି ବାବୁ ନୂଆଖାଇ ଭେଟ୍ କର୍ମୁ ବଲିଛେ, କେଡ଼େ ସୁନ୍ଦର ମଣ୍ଡପ ଗୁଟେ ସଜେଇ ଦେଇଛେ। ଆଜି ହେଲା ଖିରି ପୁରୀ ଦେଲ୍ ସଙ୍ଗେ ତରକାରୀ। କୁକରା ଡାକୁନ୍ ପେନ୍ ତପାବି, କୁକରା ଡାକୁନ୍ ପେନ୍ ତପାବି। ଆର୍ ସକାଲ ପାଏଲେ ଗଡ଼ରା ବୋକା ଠେସି ଖେମୁ ନା, ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା। ଯଦି ନାତି ପୁତିକେ ବସେଇ ଦେବୁ, ମୋର୍ କଥାକେ ସୋର୍ ରଖବୁ। ହାଡ଼ ଗୁଟେକେ ଚମଡ଼ା ଗୁଟେ, ତାର୍ ସାଥେ ଝୋଲ୍ ଫୁଟେ। ଉପରେ ଉପରେ ଚାମୁଚକେ ତ ହଲେଇ ଦେବୁ ନା, ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା। ଯଦି ଥିବା ଖଣେ ରଚେ ବେଲ୍ ବସେ ଖେମୁ ପଛେ। ଅଭର୍ ହେଲେ ପେଟ୍ ଦୁଖଲେ ପାନିଆ ବାଗିର୍ ଛିଗଲି ଗଲେ। ଆର୍ ଯାଉଥିମୁ ଆସୁଥିମୁ ମନର୍ କଥା ମନେ ରଖମୁ। ଝାଡ଼ା ହେଲା ବୋଲି କରି ନେଇ କହେବୁ ନା, ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା। ହୋଇଗଲେ ଅସକତ ଫୋନ୍ କର୍ମୁ ତୁରନ୍ତ, ଡାକ୍ତର ବାବୁ ଆସିଯିବେ ନୂଆପଡ଼ାର୍ ପୁରୀ ତ। ଆର୍ ଗୁଟେ ବଟିକା ଖାଇଦେଲେ ଡୁଣଙ୍ଗ କରି ରହିଯିବା ନା, ଏ ବାବୁର ମା ଚୁଡ଼ିଆ ଛକେ ସବୁ ଗଲେ ନା। ବହୁତ ବହୁତ ଧନ୍ୟବାଦ ବାବା। ଆଚ୍ଛା, ଯେନ୍ ହିସାବରେ ତମେ ଗୀତ ଗୁଟେ ବନେଇ କରି ଆମର ଯେନ୍ ଦର୍ଶକକେ ଶୁଣାଲ, ବହୁତ ଖୁସି ଲାଗଲା। ହଁ। ଆଉ ବହୁତ ବହୁତ ମଜା ବି ଆସଲା। ତ ବହୁତ ଭଲ୍ କଥା ହେ ବାବା। ଆଚ୍ଛା, ତମେ ଏଇ ଗୀତଟା ନିଜେ ବନେଇଛ ବୋଲ? ହଁ ବାବା, ନିଜେ ନିଜେ ଏଇଟା ବନେଇଛେଁ। ଆଚ୍ଛା, ବହୁତ ଭଲ୍ କଥା। ଆଉ ଯେନ୍ ହିସାବରେ ଗୀତ କମ୍ପୋଜ କରିଛ ବାବା, ବହୁତ ଖୁସି ଲାଗଲା। ଆର୍ ଗୋଟେ କଥା କହିବି ବାବା। ହଁ ବାବା। ବେଲେ ଆମର ଯେନ୍ ନୂଆଖାଇଟା, ଆମର ତ ପଶ୍ଚିମ ଓଡ଼ିଶାର ବଡ଼ଟା ତିହାର ବଲନୁ। ହଁ, ଏଇଟା 2-4 ଦିନର ଆଗ ତରକେ ସ୍ତ୍ରୀ ପୁରୁଷ ବାପ୍ ପୁଅ ସମସ୍ତେ କଥା ହେସନ୍, ବର୍ଷେକର୍ ଗୁଟେ ନୂଆଖାଇ ତିହାର୍ ଆସୁଛେ। ହଏ। ଯେ କେନ୍ତା କେନ୍ତା କରି ଶାଗ୍, ନୁନ୍, ତେଲ୍, ଫୁଲ୍, ଇଟା ସବୁ ଜିନିଷ୍ କେନ୍ତା କରି ଯୋଗାଡ଼ କର୍ମା ବୋଲିକରି ଗୁଟେ କମିଟି ହିସାବରେ, ଘର୍ କମିଟି ହିସାବରେ କଥାବାର୍ତ୍ତା ହେସନ୍। ଆଚ୍ଛା, ତ ସେ ବାବଦରେ କାଣା କାଣା ତମେ ଲେଖାଲେଖି କରିଛ କେଁ? ହଁ ବାବା, ସେ ବାବଦରେ ବି କିଛି କିଛି ଗୁଟେ ଅଳ୍ପ ସମୟର କଥା ଗୁଟେ ଲେଖିଛେଁ। ଦେ, ହେଟା ଟିକେ ଶୁଣା ହେନ୍ତା ହେଲେ। ହଁ ବାବା। ବାବୁର୍ ବପା ହୋ, ମୋର କଥା ପଦେ ଶୁଣ, ବର୍ଷେକର୍ ତିହାର ଆସୁଛେ ନୂଆଖାଇ, ଗଡ଼ରା ପଟେ କିଣି ଆଣ। ବାବୁର୍ ବପା ହୋ, ମୋର କଥା ପଦେ ଶୁଣ। ନୂଆଖାଇ ଆର ଦିନ ହେବ ଆଇଁଷ ଭୋଜନ, ଯେତେ ଯାହା ହେଲେ ହାଡ଼ ନେଇ ଚାବିଲେ ନେଇ ବୁଝେ ମୋର ମନ। ବାବୁର୍ ବପା ହୋ, ଗଡ଼ରା ପଟେ କିଣି ଆଣ। ରାତି 4 ଘଡ଼ି ହେଲେ ସ୍ନାନ କରି ସୁଧ ଜଲେ, ଗଡ଼ରାକେ ଝିଙ୍କି ଆଣିବ, କଟା ଛଟା ସାରି ଦେବ। ବେଗେ ବେଗେ କରିବି ରନ୍ଧନ, ଆନନ୍ଦରେ କରିବ ଭୋଜନ। ବାବୁର୍ ବପା ହୋ, ମୋର କଥା ପଦେ ଶୁଣ। ସଙ୍ଗିନୀ, ଆଉ ସେ କଥା କୁହନ, ଗଡ଼ରା ହେଲେ କି ବୋକା ହେଲେ ସମସ୍ତଙ୍କର ଏକା ଜୀବନ। ସଙ୍ଗିନୀ, ଆଉ ସେ କଥା କୁହନ। 56 କୋଟି ଜୀବଙ୍କର ଭିନ୍ନ ରୂପେ ଅବତାର, ଭାଗ ଫଳ ଅନୁସାରେ ଗଢ଼ି ଅଛନ୍ତି ଈଶ୍ୱର। ସମସ୍ତଙ୍କ ଘଟେ ନାରାୟଣ। ସଙ୍ଗିନୀ, ଆଉ ନ ବୋଲାଅ ମନ। ଖିରି ପୁରୀ ସର ଲବଣୀ ଆଣିଦେବି ତୋ ମନ ଜାଣି। ଭୁଞ୍ଜି ବସିବୁ ନାନା ବ୍ୟଞ୍ଜନ, କହେ ଅଜ୍ଞ ତ୍ରିଲୋଚନ। ସଙ୍ଗିନୀ, ଏବେ ମୋର କଥା ମାନ। ଆଇଁଷକୁ ଛାଡ଼ି ଦେଇ ରାମ ନାମ ଭୋଜ ସହି, ପାଇବୁ ବୈକୁଣ୍ଠ ସ୍ଥାନ। ସଙ୍ଗିନୀ, ଏବେ ମୋର କଥା ମାନ। ଶୁଣି ଆନନ୍ଦ ହୋଇଲା, କାନ୍ତ ପାଦେ ପ୍ରଣମିଲା, ପ୍ରଭୁ ପାଦେ ଦେଇ ମନ, ଉଚାରଇ ରାମ ନାମ। ବହୁତ ଭଲ୍ କଥା ବାବା। ସେ ଯାହା ହଉ, ତମେ ଯେ ଆମର୍ ନୂଆଖାଇ ବାବଦରେ, ନୂଆଖାଇ ଭେଟ୍ଘାଟ୍ ବାବଦରେ, ବାସି ତିହାର ବାବଦରେ ଯେ ହିସାବରେ ତମେ ଦର୍ଶକ ବନ୍ଧୁକେ ଗୀତ୍ ଆକାରରେ ଜଣାଲ, ବହୁତ ଖୁସି ଲାଗଲା। ଆଉ ନିଶ୍ଚିତ ଭାବରେ ଆମର୍ ଦର୍ଶକ ବନ୍ଧୁମାନକେ ବି, ପବ୍ଲିକକେ ବି ବହୁତ ଖୁସି ଲାଗବା। ଯାହା ହଉ, ଆମେ ଯେନ୍ କଥା ଭାବିଥିଲୁ, ସେ କଥା ତ ନେଇ ହେଇପାରଲା। ନୂଆଖାଇ ଭେଟ୍ଘାଟ୍ ଦିନ ତ ସମୟଟା, ଆମର୍ ସମୟ ସୁଯୋଗଟା ଦେଇ ନାଇଁ ପାରଲେ ଆପଣଙ୍କର ଅସୁବିଧା ଲାଗି, ସେଥିର୍ଲାଗି ଟିକେ ଦୁଃଖ ଲାଗଲା। କିନ୍ତୁ ଆଜି ଭେଟି କରି ଯେନ୍ ନୂଆଖାଇ ବାର୍ତ୍ତାଟା ଲୋକକେ ଦେଲେ, ସେଥିର୍ଲାଗି ଆମକେ ବହୁତ ଖୁସି ଲାଗଲା। ଆର୍ ଆମର୍ ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ତମକେ ବି ବହୁତ ବହୁତ ଧନ୍ୟବାଦ ବାବା, ଯେହେତୁ ତମେ ଆମକେ ସାକ୍ଷାତକାର ଦେଲ। ନମସ୍କାର ବାବା। ନମସ୍କାର ବାବା, ନମସ୍କାର। ଦର୍ଶକ ବନ୍ଧୁ ମତେ କହ। ଦେଖନ୍ ବାବା, ମା ଠାକୁରାଣୀ ଚ୍ୟାନେଲ୍ରେ ତ ମୁଁ ଅନେକ ଦିନ ଅନେକ କଥା କରି କରି ଦେଇଛେଁ, କିନ୍ତୁ ନୂଆଖାଇ ବାବଦରେ ଟିକେ ଗହଲି ଗଲା, ଅସୁବିଧା ଯୋଗୁରୁ ହୁଏତ ନେଇ ଦେଇପାରଲି। ଆଜି ଯେନ୍ ଠାକୁରାଣୀ ଚ୍ୟାନେଲ୍କେ ଯେନ୍ କଥାଟା ପଠେଇଛେଁ, ଦର୍ଶକ ବନ୍ଧୁମାନେ କିଛି ଗୋଟେ ଦେଖବେ, ଶୁଣବେ। ସେ ଯାହା ହଉ, ବହୁତ ଧନ୍ୟବାଦ।